କ୍ୟାମେରା। ପୁଛି ଦିଅ ତ ଟିକେ। ଏ ଫଟୋ ପକାଲ। ପ୍ରୟାଗରାଜ ଆସିଲେ ନ ଇଟା। ଆଉ ଅନୁ ବି ଆସିଲେ, ଫାର୍ଷ୍ଟ ଟାଇମ୍ ତାଙ୍କର ସାଙ୍ଗେ ଆଜି ମୁଇଁ ଭେଟ୍ ହଉଛେ, ବହୁତ ବଢ଼ିଆ ଲାଗୁଛେ। ଖାଲି ଫାର୍ଷ୍ଟ ଟାଇମ୍ ଭେଟ୍ ପଡ଼ବା। ହଁ, ହଁ, ହଁ। ବହୁତ ଖୁସି ଲାଗୁଛେ। ତୁ କହିଦେ। କିଏ ଡାକୁଛି ମାରଲା ଜଣକୁ, ଆଗ ମାରି ନେଲା ଜୋରରେ। ମା। ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଶା ଯେ ଆପଣମାନେ ସବୁ ଭଲ୍ ଥିବେ, ଆମେ ବି ବଢ଼ିଆ ଅଛୁ। ଆଉ ଆଜି ହେଇଗଲାନ 30 ତାରିଖ, ଆମର କୋଶଲ ସୁନ୍ଦରୀ ସମ୍ମାନିତ ଉତ୍ସବ। ତ ଇଟା ଆମେ ରେଡ଼ି ହେଇଗଲୁନ ସେନ୍କି ଯିବାର୍ ଲାଗି। ତ ଆହା ଦେଖା ଯିମା। ନିନି ମାନେ, ଆମର ବଡ଼ଖା ନିନି ଖାଲି ବାଞ୍ଚିଛେ ରେଡ଼ି ହେବାର୍ ଲାଗି, ଆରୁଷି, ଆମର ପ୍ରିନ୍ସି ମାନେ ଦାଦା ସବୁ ରେଡ଼ି ହେଇଗଲୁନ। ତ ସେ ଜଣେ ହେଲେ ତାପରେ ଆମେ ଫିର୍ ଯିମା। ଆଉ ସେନ୍କେ ପହଞ୍ଚିଲା ପରେ ଆପଣମାନଙ୍କୁ ଦେଖାମି ଫିର୍ ସବୁ ଭିଡ଼ିଓଟା। ଏଇଟା ଆମେ ବାହାରିଲୁନ, ଆଉ ଆମର ସାମାନ ପତ୍ର ଯେନ୍ଟା ଏଇଟା ଅଟୋରେ ଯୁଗରେଇଛୁଁ ଇହାଦେ ସବୁ, ଫିର୍ ତାରପରେ ଯିମା। Hello, hello. Media ବାଲା ସାଥେ। ହେବ, ଜାଗେ ଦେ। ये ब्राउन लिपस्टिक मिक्स तो नहीं गया? ନା, ଦିଖବାର ଦିଦି। ଲୋକେସନ୍ ଅଛି ତ, ଲୋକେସନ୍। କାଏଁ? ତ ଏଇଟା ଦେଖୁନ୍, ସାମାନ ମାନେ ଏଇଟା ଯୁଗରା ଚାଲିଛେ, ଇହାଦେକା ଯିମୁ ଫିର୍, ସରଲାନ। ରଥେ ବସିକିରି ଗଲେ ବା, ମହାରାଜା ରଥ। ତାପରେ ଦେଖୁନ୍ ସାଙ୍ଗମାନେ, ବିଜୁ ପଟ୍ଟନାୟକ ଟାଉନ୍ ହଲ୍ ନିକେ ଆମେ ପହଞ୍ଚି ଯାଇଥିଲୁ। ହେଟା ହିଁ କେତେ ଜଣ ଆସିଥିଲେ ନ, ମାନେ ଆସବାଟା ଆରମ୍ଭ କରୁଥିଲେ ସବେ କଥା, 8:30କେ ଆମେ ପହଞ୍ଚିଥିଲୁ। ଆଉ ବେଲୁନ୍ ସଜାବାଟା ବି ଯେନ୍ଟା ବାକି ରହିଥିଲା, ଭିତରେ ତ ସଜେଇଥିଲେ ନ, ଏଇଟା ବାହାରେ ଯେନ୍ଟା ବାକି ଅଛେ, ସଜେଇ ଦଉଛନ୍। ତାରପରେ ଯିମା ଭିତରକେ। ଚାଲ। ଟାଉନ୍ ହଲ୍ ଭିତରକେ ଆସୁ, ଯିମା। ଚାଲ, ଚାଲ, ଚାଲ। ଏ, ନିନି, ଚାଲ ରେ। ଛାଡ଼। କୋଉଠି ଏ? ଆରେ, ଆରେ, ମୁଁ ଆଉଛେ। Side, side. Photo खींचो। मैं दिखा दो, मैं कैसे दिखा दो, मैं नहीं जानूँ। दिखा दे। तेरा फोटो नहीं खींचा था। ତାପରେ ଦେଖୁନ୍, ଏଟା ବାହାରେ ଗୁଟେ ବ୍ୟାନରଟା ଲାଗବାର୍ ବାକି ଥିଲା, ତ ସେଟା ଲଗଉଛନ୍ ସେଟା। ଆଉ ଇହାଦେକା ଦେଖୁନ୍, ଏଟା ବିକାଶ ସମ୍ବଲପୁରୀ ବ୍ଲଗ୍‌ର ଏଟା ସୁକାନ୍ତି, ଯିଏ କି ଆସିଥିଲେ ନ, ଆଉ ସୋହନ ସମ୍ବଲପୁରୀ ବ୍ଲଗ୍। ତ ଏମାନେ ସବୁ ତ ଏଟା ପହଲା ଆସଲେ, ବହୁତ ବଢ଼ିଆ ଲାଗଲା। ତାକର୍ ସାଙ୍ଗେ ପହଲା କରି ଭେଟ୍ ପଡ଼ଲି, ବାକି ଲାଗଲା ହିଁ ନାଇଁ କି ଆମେ ସଭେ ଏଟା ପହଲା ଭେଟ୍ ପଡ଼ିଛୁ କହିକରି। ଐଶ୍ୱର୍ଯ୍ୟା ସେ ବି କଥାବାର୍ତ୍ତା ତ ହଉଥିସନ୍, ବାକି ଭେଟ୍ ପଡ଼ବାରଟା ଏଟା ପହଲା ହେଲୁ। ଆଉ ଠିକ୍ କଥା ହଉଥିଲୁ, ଏଟା ଆସଲେ ଆମର୍ କୋଶଲ ସୁନ୍ଦରୀ ଚୁମ୍କି। ତ ଯେନ୍ତା ସେ ଆସଲେ ଏଟା କଥାବାର୍ତ୍ତା ହେଲୁ କି ମାନେ ସେ ଟିକେ ଗୀତ୍ ଚଲୁଥିଲା, ସେଥିର୍ଲାଗି ମ୍ୟୁଟ୍ କରିଦେଇଛେଁ। ସେ କହେଲାଟା ଆଉ ନାଇଁ ଶୁନିନ। ଫେର୍ ଯେତେବେଲେ ଗୀତ୍ ବନ୍ଦ ହେଲା, ସେ ଟିକେ ଆସଲେ, ଆପଣମାନଙ୍କୁ ଫେର୍ ସେଟା ଶୁନାମି। ତ କୋଶଲ ସୁନ୍ଦରୀ କେଁ ବୋଲି ସେ ପଚରଉଥିଲେ ବେଲେ ନୁହେଁ, ସେ ଆସିଛନ୍, ତାକର୍ ବ୍ଲଗ୍ ଅଛେ, ବିନକା ଅର୍ଡ଼ର ବୋଲିକିରି କହେଲେ। ତ ଦେଖୁନ୍ ସାଙ୍ଗମାନେ, ଏଟା ବିକାଶ ସମ୍ବଲପୁରୀ ବ୍ଲଗ୍, ଏଟା ସୋହନ ବ୍ଲଗ୍, ମାନେ ସୋହନ ସମ୍ବଲପୁରୀ ବ୍ଲଗ୍, ଆଉ ଏଟା ଐଶ୍ୱର୍ଯ୍ୟା। ତୁମରଟା କାଁ ଚ୍ୟାନେଲ୍, ଆମେ ଭୁଲି ଯାଉଛେ। ହଁ, ତ ଆପଣମାନେ ପ୍ଲିଜ୍ ତାହାକୁ ବି ସମସ୍ତେ ସପୋର୍ଟ କରିବେ, ତାଙ୍କର ଚ୍ୟାନେଲ୍ ବି ଦେଖିବେ। ଆଉ ଏଇଟା ସବୁ ବହେନ ମାନେ ଏଇଟା ଆସି ବସଲେନ ଗୁଟେ ଗୁଟେ କରି, ବହୁତ ଖୁସି ଲାଗୁଛେ, ଖୁସି ଥିଲା। ଆଉ ଆସି ଆସିଲେ ନା ଆମର କୋଶଲ ସୁନ୍ଦରୀ ଚୁମକି, ବହୁତ ଦୂରରୁ ଏଇଟା ରାତି ଅଧା ରାତି ଏଇଟା ଆଇଛନ୍। ତ ଆସି ଆସି ପହଞ୍ଚିଛନ୍ ପୁରା କୋଟ୍ ସୋଟ୍ ପିନ୍ଧିକରି। ତ ସବୁ ବହେନ ମାନଙ୍କୁ ସ୍ୱାଗତ, ବହୁତ ବହୁତ ସ୍ୱାଗତ ଆମର ପ୍ରୋଗ୍ରାମକେ। ବହୁତ ଖୁସି ଲାଗଲା। ବହୁତ ଭଲ ଲାଗଲା, ବହୁତ ଖୁସି ଲାଗଲା। କେତେ କେତେ ଦୂରରୁ ସୁନ୍ଦର ପ୍ରୋଗ୍ରାମଟେ କରିଥିବାର ଲାଗି ଆମେ ଆସିକି ଭେଟ କରି ପାରିଲୁ। ବହୁତ ଭଲ ଲାଗଲା। Thank you. Welcome, welcome ସମସ୍ତଙ୍କୁ। ଐଶ୍ୱର୍ଯ୍ୟା, କିଛି କହ। ଟିକେ ଦେବାର ଥିଲା। ବୋଇଲେ ବରିଆ ଦେଖିକିରି କିଛି କହି ନାଇଁ ପାରବା। କିଛି କହି ନାଇଁ ପାରବା, ପୁରା ମାନେ ବହୁତ ଖୁସି ହେ। ହଁ। ତମେ କହ କିଛି ତମେ। ତମକୁ କେନ୍ତା ଲାଗୁଛେ? ଦିଦିକେ ଦେଖବାର ଥିଲା, ମତେ ବହୁତ ଇଚ୍ଛା ଲାଗୁଥିଲା, ଏମିତି କେତେବେଲେ ଯାଏସି ଆଉ ଦେଖସି ବୋଲିକରି କଥା ହେଲା। ଯାହା ହଉ, ଯାହା ହଉ, ମୋର୍ ବହେନ୍ ମାନେ ଏତେ ମାତ୍ରାରେ ଭଲ ପାଇବାଟା ଦଉଛନ୍। ଦେଖସି, ମତେ ବହୁତ ଭଲ ଲାଗ୍ସି। ଯାହା ହଉ, ଏତେ ଭଲ ପାଇବାଟା ଦଉଛନ୍, ଏତ୍କି ଦୂର ଭେଟ୍ ହେବାର୍ ଲାଗି ଆସିଲେ, ସେତ୍କିଟା ହିଁ ବହୁତ ଖୁସି ଲାଗୁଛେ ମତେ। ତ ଠିକ୍ ଅଛେ, ଏଥର ଭିତରକେ ଯିମା, ପୂଜା ପାଠ ଆରମ୍ଭ କରବାଟା ସଜବଜ କରା ହଉଛେ। ଏଇଟା ଚିଙ୍କି, ସମ୍ବଲପୁରୀ ଚିଙ୍କି ଆସିଲେ। ତମେ କେନୁ ଆଇଛ କହ? ମୁଇଁ କଳାହାଣ୍ଡିରୁ। ଆମର କୋଶଲ ସୁନ୍ଦରୀର ମାନେ ଟପ୍ 10। ତମେ କେନ୍ ନମ୍ବର ଅଛ କି? 3 ନମ୍ବର ନା? 3 ନମ୍ବର, ଆମର କୋଶଲ ସୁନ୍ଦରୀର 3 ନମ୍ବର। ଏଇଟା ଚିଙ୍କି, ସମ୍ବଲପୁରୀ ବ୍ଲଗ ଏଇଟା ଚିଙ୍କି। ତ ଆସିଲି, ବହୁତ ଖୁସି ଲାଗୁଛେ ଶଙ୍କର ସାଙ୍ଗେ ଭେଟ୍ ହେଇ। ନିନି, ଏ ଦେଖ, ଏ ଦେଖ। ଏ ଦେଖ, ନାଇଁ ଦେଖୁ? ନାଇଁ ଦେଖୁଛି, ଲାଜେ ହେଇଯାଉଛି ନା ନିନି? ତ ଆସିଲେ ଏଇଟା, ଏଥର ପୂଜା ପାଠର ଆରମ୍ଭ ହେବା, ଯେନ୍ଟା ସଭେ ଆସି ସାରିଲା ପରେ ଗୁଟେ ଗୁଟେ କରି ଆସୁଛନ୍। ମାନେ 8 ବଜଲେ ହେଲେ 10 ବଜିଯିବା। 9 ତ ବଜଲାନ। ତ ଠିକ୍ ଅଛେ, ଚାଲୁନ୍ ଯିମା ଭିତରକେ। ଆଉ ଚିଙ୍କି ସମ୍ବଲପୁରୀ ବ୍ଲଗ ବି ଯେମାନେ ନେଇ ଦେଖା, ନିଶ୍ଚୟ ଦେଖିବେ, ତାଙ୍କୁ ବି ସପୋର୍ଟ କରବେ, ହେଲା। ଆମର ଟପ୍ 10ର କୋଶଲ ସୁନ୍ଦରୀ। ମୁଇଁ ଖରା ନରାରେ ଭାଗ ନେଇଥିଲି, ଜାନବାର୍ କେନ୍ତା କରମି ଯେ। ଏ ବାବା। କାନ୍ତା କାନ୍ତା ଲାଗୁଛେ, ନି ଜାନଲେ କେନ୍ତା ହେବା, କିଏ ଜାନେ। ମହା ଅସୁବିଧା ହେଇଗଲା ଏଇଟା। ପୁରା ପୁରି ଅସୁବିଧା ହେଇଯାଇଛେ। ମଜା ଆସବା। ଖରା ନରା ବେଲକେ ବହୁତ ମଜା ଆସବା। ବେଲୁନ କାଣା କରମି, ଫାଟବାର୍ ନି ବେଲୁନ ଯେ। ତ ଏଇଟା ଦେଖୁନ୍, ଆମର ଟପ୍ 10ର କୋଶଲ ସୁନ୍ଦରୀ ଏଇଟା ସବୁ ଆସିଲେ, ଆଉ ଯେନ୍ଟା ସବେ ଆଲବମ୍ ଭିଡ଼ିଓରେ ବି ଆମେ ସବେ ନାଚିଥିଲୁ, ଖୁବ୍ ମସ୍ତି କରିଥିଲୁ, ସୋର ଆସି ଆସିଲା ସବୁ। ବହୁତ ଏନ୍ଜୟ କରମୁ ଆଜି ବି, ସଦା ସଦା ବି। ହଁ, ଭଲ ଲାଗୁଛି। ୱାଗୋ, ଆମର କୋଶଲ ସୁନ୍ଦରୀ ନାଚି ନାଚି ହଉଛନ୍ ରେ ମା। ତ କେନ୍ ଥିଲ ଲୋ? କେନ୍ ହ୍ୟାଲୋ ଫ୍ରେଣ୍ଡସ୍, କେନ୍ ଥିଲ? ବହୁତ ବହୁତ ୱେଲକମ୍ ଆମର କୋଶଲ ସୁନ୍ଦରୀ ଉତ୍ସବ। ଉତ୍ସବ। ମୁଇଁ ନାସ୍ତା ଖାଇ ଯାଇଥିଲି। ଦେଖୁଛ। ନାନୀ ସାଙ୍ଗେ ଭିଡ଼ିଓ ବନାମି। ମୁଇଁ ତାକର୍ ସାଙ୍ଗେ ଅଛେ। ବହୁତ ବଢ଼ିଆ ଲାଗୁଛେ। ପାଟଣାଗଡ଼ ନୁ ଆସିଛନ୍ ନାନୀ, ଆଉ କେତେ ଥର ଆମକୁ ଡାକଲେ ନା, ତାକର୍ ଘର ଯାଇ ନାଇଁ ପାରବାର୍, ଖରା ମାସେ ଯିବାର୍ ଲାଗି। ଆଉ ବୁଲମା ଇଆଡ଼କେ ଗଲେ ବହୁତ ଶୋକ କରସନ୍। ନା, ନା, ନା। ତ ମୁଇଁ ଦେଖିଛେ। ବେଲେ ମୁଇଁ ନା ଦେଖିଛେ କି ଏଇଟା ସବୁ ବହେନ୍ ମାନେ ଗୋଟେ ଗର୍ଜି ଯିବା। ତ ନାନୀ, ଭିଡ଼ିଓ ତୁମର ଚାଲେ ବନାମା ଟିକେ। ଆଉ ଏଇଟା ଦେଖୁନ୍, ଚୁଲବୁଲି ମାହି ବ୍ଲଗ, ବୁଲି ମାନେ ବୁଲି ଟା କାଣା, ଗ୍ଲୋରି ବୁଲି ପ୍ରଡକ୍ସନ୍। ଇଆଡ଼େ ଗୁଟେ ଆମର ବୁଲି ସିଙ୍ଗରର ନନ୍ଦ। ବୁଲି ସିଙ୍ଗରର ନନ୍ଦ। ଆଉ ତ ବହୁତ ବଢ଼ିଆ ଲାଗୁଛି। ନନ୍ଦକେ ଦେଖ, ଏ ଦେଖେଇ ଗଲ, ଏ ନନ୍ଦକେ ଟିକେ ଦେଖ। ତାକର୍ ସାଙ୍ଗେ ବି କଥା ହେଇକିରି ବହୁତ ବଢ଼ିଆ ଲାଗୁଛି। ଚୁଲବୁଲି, ବହୁତ ଚୁଲବୁଲିଆନ୍ କଥା, ବହୁତ ବଢ଼ିଆ ହେସନ୍। ପୁରା ଆମକୁ କାଲ୍ ବୋର୍ ହେବାର୍ ଲାଗି ନା ଦେଲେ ବିଲକୁଲ ବି। ମସ୍ତ କଥା ହେଲୁଁ ତାକର୍ ସାଙ୍ଗେ। ଆଉ ଏଇଟା ଚୁଲବୁଲି ସିଷ୍ଟରକେ ବି ଆପଣମାନେ ସମସ୍ତେ ସପୋର୍ଟ କରବେ, ତାକର୍ ଚ୍ୟାନେଲକେ ବି ଦେଖବେ। ବହୁତ ଖୁସି ଲାଗଲା, ସେ ଭେଟ୍ ହେବାର୍ ଲାଗି ଆସିଛନ୍। ଆଉ ସବୁ ବହେନ୍ ମାନଙ୍କର ପ୍ୟାର ଦେଖିକି ମତେ ତ କେତେ ଖୁସି ଲାଗୁଛେ ନା। ଖୁସ୍ ଅଛେ ସତ୍ୟ ବୋଲେ ମୁଇଁ ନାଇଁ ଯେ ଖରାପ ଭାବଲେ ଭାବ, ବାକି ମୁଇଁ ଯେନ୍ ମୋର୍ ମିତ୍ର କହୁଛେ, ମତେ ବହୁତ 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 ଭଲ ଲାଗଲା। ଯେ ଗୁଟେ ଭଲ ଲାଗଲା। ମେଚୁର ମାଇଣ୍ଡ ନାଇଁ ସେ ବୋଲେ ଯେନ୍ କହବେ ବି କହୁଛେ, ମୁଇଁ ମେଚୁର ମାଇଣ୍ଡ ନାଇଁ ସେ ତ ଖୁସ୍ ହେ ମୁଇଁ ଇହାଦେ, ମୁଇଁ ଯେନ୍ ମନ ଭିତରେ ବହୁତ ଖୁସି, ତ ମୁଇଁ ବହୁତ ଖୁସ୍ ଅଛେ। ଖୁଲା ଦିଲ ବାଲା ହେ ବୋଲେ। ବରଗଡ଼ିଆନ ଠିକ ଆସିଲେ। ଆଉ ବରଗଡ଼ିଆନ ବରଗଡ଼ିଆନ କାଁ ଡର ବି ହେଲେ। ବରଗଡ଼ିଆନ ମାନେ ବରଗଡ଼ିଆନ ଟୁକେଲ ବିଆନ, ବରଗଡ଼ିଆନ ବହ ବିଆନ। ହଁ, ବହୁତ ବଢ଼ିଆ ଲାଗଲା ବରଗଡ଼ିଆନ ଟୁକେଲ ବହ ସାଙ୍ଗେ ଭେଟ ହେଇ। ତ ଦେଖୁନ୍ ସାଙ୍ଗମାନେ, ଆଉ ଗୁଟେ ବହେନ୍ ଆସିଲେ, ଆଉ ଇ ଆସିଛନ୍ ବିଏମପୁର ନୁ। ବହୁତ ଖୁସି ଲାଗୁଛେ ତାକର୍ ସାଙ୍ଗେ ଭେଟ୍ ହେଇ। ବିଏମପୁର ନୁ ଆସିଲେ ସେ ଭେଟ୍ ହେବାର୍ ଲାଗି, ଆମର୍ ଲାଗି ବୋଲିକରି ପ୍ରୋଗ୍ରାମକେ ଆସବାର୍ ଲାଗି ବହୁତ ବହୁତ ଧନ୍ୟବାଦ ଦେମି ଦ୍ରୌପଦୀ ବହେନକେ। ଆଉ ତାକର୍ ବି ଚ୍ୟାନେଲ୍ ଅଛେ ଦ୍ରୌପଦୀ କାଣା ଭିଲେଜ୍ ବ୍ଲଗ୍, ଦ୍ରୌପଦୀ ଭିଲେଜ୍ ବ୍ଲଗ୍। ତ ଆପଣମାନେ ନିଶ୍ଚୟ ଦେଖିବେ, ସପୋର୍ଟ କରବେ ତାକର୍ ଚ୍ୟାନେଲ୍କେ ବି। ଏଥର ବିଏମପୁରର ବି ବହୁତ ହି ଖୁସି ଲାଗୁଛେ। ତ ହଁ, ତ ଦେଖିବେ ଆପଣମାନେ, ହେଲା, ଆଉ ସପୋର୍ଟ କରିବେ। ତ ଆଉ କିଛି ଆଗକେ ଭିଡ଼ିଓ ଆପଣମାନଙ୍କୁ ଫିର୍ ସେୟାର କରମୁ ଗୁଟେ ଗୁଟେ କରି, ଠିକ୍ ଅଛେ? ଗୁଟେ ଗୁଟେ ହେଇଯାଏ ଏମିତି। ଆମର୍ ଗୁପଚୁପ୍ ଠେଲା ଯେନ୍ ଆଡ଼େ ଇଟା ଲାଗ୍ବା, ଆଉ ସେଟା ଲାଗିଗଲାନ। ଆଉ ରୀନା ନାନୀ ତାକର୍ ବ୍ୟାନର ବି ଲଗେଇ ପକାଲେନ। ଆଉ ଗୁପଚୁପ୍ ଠେଲା ମାନେ ଗୁପଚୁପ୍‌ର ଯେନ୍ କମ୍ପିଟିସନ୍ ଅଛି, ପ୍ରତିଯୋଗିତା ଅଛି, ସେଟା ବି ହେବା। ଆଉ ଆମର୍ କୋସଲି ଖାଇ ପ୍ରତିଯୋଗିତା ଯେନ୍ଟା ଅଛି, ସେଥିର୍ଲାଗି ବୋଲି ଇଆଡ଼କେ ଇଟା ଲାଗଲାନ। ତ ନାନୀ ଇଟା କିଛି ନେଇ କରି ଆଇସନ୍, ସେଥିର୍ଲାଗି ଇଆଡ଼କେ ଚାଲୁ କଲେନ ହେଲା। ତ ଦେଖୁନ୍, ଆମର୍ କୋଶଲ ସୁନ୍ଦରୀ ମାନକୁ ଯିଏ ମେକଅପ୍ କରବେ, ରିମା ନାନୀ ଆସିଲେନ। ତ ତାହାକୁ ଇଟା ମୁଇଁ ନେଇକରି ଦଉଛେ ଆମର୍ କୋଶଲ ସୁନ୍ଦରୀ ମାନଙ୍କର୍ ନିକେ, ଯିଏ କି ତିଆର୍ କରବେ ହେଲା। ଚାଲୁନ୍ ଯିମା ତାକର୍ ପାସ୍‌କେ। ଏଟା ଟିକେ ଦେଖି। ତ ଦେଖୁନ୍, ହଁ, ଦେଖା ଆସିଲେ ଇଟା ଯୋଗ୍ୟ। ଏବେ ଜଷ୍ଟ ଆସିଲୁ ଆମେ ବି, ଆଉ ନାନୀ ଘରେ ବି ଆମର ପଛା ପଛ ପହଞ୍ଚିଛନ୍। ଆଉ ମୋର୍ ଧନଶ୍ରୀ କାହିଁ ଗଲା ଯେ କିଏ ଜାନେ? ସେ ନାଚବା ଏଇଟା ତା ତିଆରି, ମାନେ ପୁରା ଫୁଲ୍ ଗେଟଅପ୍‌ରେ। ମାମା କୃଷ୍ଣା ଯେ, ମାମା କୃଷ୍ଣା ଯେ। ମାମା ଡ୍ୟାନ୍ସ କରବା, ତ ତାକେ ପୁରା ରେଡି କରିକି ଆନିଛେ। ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଉ ଭିଡ଼ିଓଟା ଯଦି ଭଲ ଲାଗ୍ବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବା ବିଲକୁଲ ନା ଭୁଲବେ। ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କରବେ। ଆଜି ବହୁତ ସାରା ମଜା ମସ୍ତି ଏନ୍ଜୟ ହେବା ଭିଡ଼ିଓରେ। ଏନ୍ଜୟ ହେବା। ଚାଲ। ଦେଖୁନ୍, ଆମର୍ ତନୁଜା ଘରେ ଆସିଲେ ନ ଇଟା। ଆଉ ଅନୁ ବି ଆସିଲେ, ଫାର୍ଷ୍ଟ ଟାଇମ୍ ତାକର୍ ସାଙ୍ଗେ ଆଜି ମୁଇଁ ଭେଟ୍ ହଉଛେ, ବହୁତ ବଢ଼ିଆ ଲାଗୁଛେ। ଖାଲି ଫାର୍ଷ୍ଟ ଟାଇମ୍ ଭେଟ୍ ପଡ଼ବା। ହଁ, ବହୁତ ଖୁସି ଲାଗୁଛେ। ହଁ, ଇଆଡ଼େ ଗଲା ବି ହେବା, ଆସ। ତ ଅନୁ ସାଙ୍ଗେ ଆଜି ଫାର୍ଷ୍ଟ ଟାଇମ୍ ଯେନ୍ଟା ଭେଟ୍ କଲୁ, ବହୁତ ବଢ଼ିଆ ଲାଗିଲା। ବହୁତ ଇଚ୍ଛା ଥିଲା ବହୁତ ଦିନ ଭେଟ୍ ପଡ଼ବା, ବାକି ନାଇଁ ଚାନ୍ସ ଏନ୍ତା ମିଲ୍ ତ, ମାନେ ଥିଲା ମୌକା, ବାକି ନାଇଁ ହେଇପାରି। ବାକି ମୁଇଁ ବହୁତ ବହୁତ ଧନ୍ୟବାଦ ଦେମି ଆମର୍ ପ୍ରୋଗ୍ରାମକେ ଆସିଥିବାର ଲାଗି। ଯାହା ହଉ ଆସିଲେ। ଡାକିଥିବାରୁ thank you. ବହୁତ ଖୁସି ଲାଗୁଛେ ମତେ ଆସିଲେ। ଆମର ଆଙ୍କରିଂ ଇଟା ଆସିଛନ୍ ଦେଖୁନ୍। ଆମର ଆଙ୍କର। ମଚାନ୍ ପରିଚାଳନା କରବେ ରିତୁ। ଆପଣମାନେ ଭେଟ୍ ହଉ। ନମସ୍କାର, ନମସ୍କାର। ବହୁତ ବହୁତ ଧନ୍ୟବାଦ। ସୁବର୍ଣ୍ଣକେ, ରିତୁକେ ସଭେ ଆସିଲେ, ବହୁତ ଖୁସି ଲାଗୁଛେ। ମା, ଆଜ୍ ମୁଇଁ ଏତେ ଖୁସି ଅଛେ ନା କହନ, କାଣା କାଣା କରି କରି ଲାଗୁଛେ। ସୁବର୍ଣ୍ଣ। ଭଲ ହେଲା। ନାନୀକେ ବହୁତ ବହୁତ ଧନ୍ୟବାଦ, ମତେ ଡାକଲେ ଯେ ମୋର କିଛି ଅଂଶଗ୍ରହଣ ନାଇଁ ନ, ତଥାପି ମତେ ଡାକିଛନ୍। ଏ ମା ଯେ ଆମର କୋଶଲ ସୁନ୍ଦରୀ ଆନଲେ। ନାଇଁ ହେଲେ ମଜା ନାଇଁ ଲାଗବା। ନାଇଁ ହେଲେ ମଜା ଲାଗବା କେ କୋଶଲ ସୁନ୍ଦରୀ। ଭଲ ଲାଗୁଛେ, ବାକି ନୂଆ ନୂଆ ଚେହେରା କିଛିଟା ଦେଖବାର୍ ଲାଗି ମିଲୁଛେ। ଆଉ ଅଧା ଲୋକ ତମେ ଚିହ୍ନିବେ ନାଇଁ, ବାକି ଚିହ୍ନାର ଜଣାର ହେମା ସୁନ୍ଦର ସାଙ୍ଗେ। ମୁଇଁ ବି ନିଜେ ନାଇଁ ଚିହ୍ନବାର୍ ତେଲ୍, ବାକି ଚିହ୍ନାର ଜଣାର ହେମା ସୁନ୍ଦର ସାଙ୍ଗେ। ମଚାନ୍ ପରିଚାଳନା କର। କରବେ। ଆମେ ସଭେ ଫିକା, ଏକଦମ୍ ଫୁଲ୍ ଗେଟଅପ୍‌ରେ ଆସିଛେ ଆମର୍ ସୁନ୍ଦରୀ ଦାଦା। କହିଦେ ନିନି, କହିଦେ, ହାଏ କରିଦେ। କହିଦେ ବେଟା, କାଣା କାଣା କହିଦେ, ତୁଇ କାଣା କାଣା ନାଚବୁ କହିଦେ। କିଏ ଡାକୁଛେ ମାରଲା ଜଣକୁ, ଆଗ ମାରି ନେଲା ଜୋରରେ। ମା, କେତେ ସୁନ୍ଦରୀ ଦିଶୁଛେ ଆମର୍ ନିନିକେ, କାହାରି ନଜର ନା ଲାଗୁ। ଆରାଧ୍ୟା କେ ନା ବେଟା। ଲାଇକ୍ କରବ, ସେୟାର କରବ କହିଦେ। Like, share, subscribe, bye bye. Bye bye, bye bye. Bye bye. Bye bye, good night. Good night ବୋଲ ଦେଲାନ। मैं आपको वीडियो बना रही। ହ୍ୟାଲୋ। ଜୟ କୋଶଲ, ଜୟ କୋଶଲ ଆଜ୍ଞା। ପହଞ୍ଚୁନ୍, ପହଞ୍ଚୁନ୍। ହଁ, ଏଇଟା ଇହାଦେ ଦୀପ ପ୍ରଜ୍ୱଳନ କରୁଛନ୍। ହଁ, ଠିକ୍ ଅଛି ଆଜ୍ଞା। ହ୍ୟାଲୋ। ଜୟ ମା ସମଲେଇ କି, ଜୟ ମା ପାଟଣେଶ୍ୱରୀ କି। वक्रतुण्ड महाकाय सूर्यकोटि समप्रभा। କୋଶଲ, ଜୟ କୋଶଲ। ଗୁପଚୁପ ପ୍ରତିଯୋଗିତା, ଫୁକା ଫଟା ପ୍ରତିଯୋଗିତା ଆଉ ରନ୍ଧାବଢ଼ା ପ୍ରତିଯୋଗିତାରେ ଯେନ୍ମାନେ ଭାଗ ନେଇଛନ୍, ଦୟାକରି ସେମାନେ ସେ ଜାଗାକେ ପହଞ୍ଚି ଯାଉନ୍। ଯା, ଯା। ଆଉ ଏଇଟା ତାଙ୍କର କ୍ୟୁଟି ନିନି। ହାଇ କରିଦେ। ଦିଶା ନିନି ଆଇଛେ। ଇଟା ସାଙ୍ଗେ ଭେଟ ନାଇଁ ପଡ଼େ ତ ନାଇଁ ତ ବୋଲି କଲେ କଲେ ଅଛି। ଚୁପଚାପ ଅଛି। ମୁଇଁ ବି ଅଛି। ତ ଦେଖୁନ୍, ନାନୀ ଏଟା ଆସିଛନ୍ ବଲାଙ୍ଗୀରନୁ, ଯଜ୍ଞକେ ତ ଚିହ୍ନିଛନ୍ ଆପଣମାନେ। ନାନୀ ଆସିଛନ୍ ବଲାଙ୍ଗୀରନୁ, ବହୁତ ଦୂରରୁ ଭେଟ ହେଲୁ, ବହୁତ ଖୁସି ଲାଗୁଛେ, ବହୁତ ବଢ଼ିଆ ଲାଗୁଛେ। ପହେଲା ଥର କଥା ହେଇଥିଲା କେ, ଆଉ ଭେଟ ନା ପଡ଼ିଥି, ତ ନାନୀ ଏଟା ଆସିଲେ ଆମର ଡାକବାରନୁ। ତ ବହୁତ ବହୁତ ଧନ୍ୟବାଦ ନାନୀକେ, ଏତ୍କି ଦୂରରୁ ଆସିଲେ, ବହୁତ ଖୁସି ଲାଗୁଛେ। କାଁ କହେମି, ସବୁ ନାନୀ ବହେନମାନଙ୍କର ସାଙ୍ଗେ ଭେଟ ହେଇକରି, ଆଜ୍ ତ ମୋର୍ ମୁହଁନୁ କିଛି ବାହାରବାର ହିଁ ନାଇଁ, ସବୁ ଦେଖିକରି ଖୁସି ଲାଗୁଛେ। ତ ନାନୀ ଚ୍ୟାନେଲ୍କେ ବି ଆପଣମାନେ ସପୋର୍ଟ କରବେ। ନାନୀ କାଏଁ ନା ବୋଲେ ଅରିନା ସମ୍ବଲପୁରୀ ବ୍ଲଗ୍କେ ବି ଆପଣମାନେ ଦେଖିବେ, ସପୋର୍ଟ କରବେ ଆଉ ଲାଇକ୍ ସବସ୍କ୍ରାଇବ୍ ବି ନିଶ୍ଚୟ କରବେ, ହେଲା। Thank you. ଆଉ ଯଜ୍ଞ। ମୋର୍ ପ୍ୟାରୀ ନାନୀ। ଆଉ ଯଜ୍ଞଟା ଟିକେ ଭୁଲେଇ ଗଲୁ, ଯଜ୍ଞ ପହେଲା ମୁଇଁ କହିଛୁ ନା, ଏଇଟା ସମ୍ବଲପୁରୀ ତ ଦେଖିବେ, ଏଇ ଖେଲୁ ବେଲୁନ, ହେଁ? ବେଲୁନ ଫଟାବୁ। ଏଟା ତ ଚାଲୁ ହେଲା କେଁ? ବେଲୁନ ଫଟା। Photo, photo. ଦୁଇ ଆଡ଼େ। ଏ ବୁଆ। ଏଇଟା ପତଲା ବୁଆ, ଏଇଟା ନା ବଡ଼ ବି ନା ହେବାର। ଖୁସ୍କି ଗଲା। ଖୁସ୍କି ଗଲା ନା। ଫାଟି ଯାଇଛେ। ଦେଖି, ଆଗାଡ଼ି। ସରିଲା, ଦୁଇଟା ଫୁକା, ତିନିଟା ଫୁକା। ସରିଗଲା। ହେଇଗଲା 5 ମିନିଟ୍। ଯା, ଫୁକା ଫଟୋ। ଫୁଲରେ, ଫୁଲରେ, ମୋବାଇଲ କେତେ କ୍ଲିୟର ଦିଶୁଛେ ନାନୀ? ହଁ। ଏ ଦେଖେ, ଦୁଇ ଜଣ। ମୋରଟା ଅନ୍ଧାରିଆ ଦିଶୁଛି। ମା, ଏଇଟା କାଁ କ୍ୟାମେରା? ପୁଛି ଦିଅ ତ ଟିକେ। ଏ, ଫଟୋ ମଗାଲ। ନା ପାରବାରେ ଆମେ ବସନ୍ତେ। ତାଲି ଗୋଟେ ଦେଇକରି ସ୍ୱାଗତ କର୍ମା। ଏବେ ନ୍ୟୁ ମିଡିଆର ସମ୍ପାଦିକା, ଯେ କି ତାଙ୍କର ମିଡିଆ ମାଧ୍ୟମରେ ଆଜି କାର୍ଯ୍ୟକ୍ରମ ଚାଲିଛେ, ନିରୁପମା ବୈରାଗୀ ମ୍ୟାଡମକୁ ଅନୁରୋଧ, ସେ ଆସିକି ମଞ୍ଚାସୀନ ହେବେ। ସୁନ୍ଦରୀର ନିର୍ଦ୍ଦେଶକ, ଜଣେ କବି, କୋଶଲି ଲକ୍ଷ୍ମୀ ପୁରାଣର ଲେଖକ, ସେ ଜଣେ ବିଶିଷ୍ଟ ପ୍ରତିଭା, ଅକ୍ଷୟ ସରାଫ ଆଜ୍ଞାକୁ ଅନୁରୋଧ, ସେ ଆସିକି ମଞ୍ଚାସୀନ ହେବେ। ସେ ସୁଦୂର ଭୁବନେଶ୍ୱରରୁ ଆସିଛନ୍, ତାଙ୍କୁ ଆମେ ମଞ୍ଚକେ ସ୍ୱାଗତ କରୁଛୁ, ଗୋଟେ ତାଳିର କରତାଳି ଦେଇକି ତାଙ୍କୁ ସ୍ୱାଗତ କରବା। ଏବେ କିଶୋର ହୋତା, ଆଜିର ଯିଏକି ସଭାପତି, ମା ମାଟିର ହକ୍ ଲାଗି ଯେ ଲଢ଼େଇ କରି ଚାଲିଛନ୍, ଆମ ଏବେ ଏ ମା, ଛୁଆ କେନ୍ ହଉଛୁ ରେ? ଜୟ ମା ସମଲେଇ, ଜୟ କୋଶଲ। ଏବେ ପରବର୍ତ୍ତୀ କାର୍ଯ୍ୟକ୍ରମ ଆମର୍ ମାଟିର୍ ଗାଥାକେ ନେଇକରି, ଆମର୍ ମାଟିର୍ କଥାକେ ନେଇକରି, ଆମର୍ ମାଟିର୍ ମହାପୁରୁଷ ମାନଙ୍କୁ ନେଇକରି କୋଶଲ ରାଇଜର ଗୁଟେ ପହଚାନକେ ନେଇକରି, ଗୁଟେ ଗୀତକେ ନେଇକରି ଆସବେ ପ୍ରାରମ୍ଭିକ ସଙ୍ଗୀ ଅନନ୍ତ କୁମାର ମେହେର ଆଜ୍ଞାକୁ ଅନୁରୋଧ କରୁଛେଁ, ସେ ଆସିକରି ଆମର୍ ମା ମାଟିର୍ ଗୀତଟେ ଗାଇବେ। ଜୋରସେ ଗୁଟେ ତାଲିଟେ ଦେଇକି ସ୍ୱାଗତ କର୍ମା ଅନନ୍ତ କୁମାର ମେହେର। ସମସ୍ତଙ୍କୁ ଭାବସର ଜୁହାର। ଆଜିର କାର୍ଯ୍ୟକ୍ରମକେ ମୁଇଁ ଆସିଥିବାର ଲାଗି ବହୁତ ଖୁସ୍ ହେଁ। ଯେହେତୁ ଆପଣମାନେ ଡାକିଛନ୍, ଏଠି ସାମିଲ ହେଇକରି କିଛି ଆନନ୍ଦ ଲାଗୁଛେ। ଆଉ ଭବି ଭାଇ ଯେନ୍ କହିଲେ, ଆମର କୋଶଲ ମାଟିର ଉପରେ ଗୁଟେ ସଙ୍ଗୀତ। ସ୍ପେଶାଲ ସେଟ୍ ଏଇଟା କାହାର ଲାଗି? ମୋର ତ ଭୁଇଁ ସୁନାର ମୋର ତ ଭୁଇଁ ସୁନାର, କେଡ଼େ ମିଠା ତାର ନାଁ। ଇଟା ମୋର ମାଟିର ସରଗ, କୋଶଲ ମାଏର ମା। ଇଟା ମୋର ମାଟିର ସରଗ, କୋଶଲ ମାଏର ମା। ଝର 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 ଝରନା ଝରେ। ଝର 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 ଝରନା ଝରେ, ଗାଇ ଗାଇ ତାର ନାଁ। ଇଟା ମୋର ମାଟିର ସରଗ, କୋଶଲ ମାଏର ମା। ଇଟା ମୋର ମାଟିର ସରଗ, କୋଶଲ ମାଏର ମା। ଭରି ରହିଛେ ପାଏନ୍ ପବନେ ମହକ ମଧୁର ଧାର। ଭାବ ସର ସର ପୁଇନ୍ ପବିତର ଧୁଏଲ ମାଏଟା। ଭରି ରହିଛେ ପାଏନ୍ ପବନେ ମହକ ମଧୁର ଧାର। ଭାବ ସର ସର ପୁଇନ୍ ପବିତର ଧୁଏଲ ମାଏଟା। ତାର ଧୁଏଲକେ ମୁଡ଼େ ମାଖୁଥିମି। ତାର ଧୁଏଲକେ ମୁଡ଼େ ମାଖୁଥିମି, ଗାଇ ଗାଇ ତାର ନାଁ। ଇଟା ମୋର ମାଟିର ସରଗ, କୋଶଲ ମାଏର ମା। ଇଟା ମୋର ମାଟିର ସରଗ, କୋଶଲ ମାଏର ମା। ଗହ ଗହ ମନେ ଭରି ଦେଇଛେ ଅସଲ ଧରମ ଧନ। ହ୍ୟାଲୋ। କାଣା ଜାନାବାର୍ ଲାଗି ମୁଇଁ ତାହାକେ ଘରେ ଘରେ ପହଞ୍ଚାବାର୍ ଲାଗି କୋଶଲ ସୁନ୍ଦରୀର ପରିକଳ୍ପନା କରିଥିଲି, ଯେନ୍ଟା କି ଇ ବର୍ଷ 10,000 ପାର୍ଟିସିପେଣ୍ଟ ଭାଗ ନେଇଥିଲେ। ତ ଆମେ 10,000 ମାନେ ମା ବହେନଙ୍କର ଘରେ କୋଶଲର ନାରା ଦେଇପାରିଛୁ। କୋଶଲ ସୁନ୍ଦରୀର ମୂଳ ଲକ୍ଷ୍ୟ ସେଟା। ଆପଣମାନଙ୍କର ଭଲ ପାଇବା ଏନ୍ତା ଲାଗି ରହିଥାଉ। କୋଶଲ ସୁନ୍ଦରୀ ଯେ ହିସାବେ ବିଶାଲ ହଉଛେ, ଆଜି 10,000 ପାର୍ଟିସିପେଣ୍ଟ ଅଛନ୍, କାଲକେ 10 ଲାଖ ହେବେ, 10 କୋଟି ହେବେ, ହଜାରେ କୋଟି ହେବେ। କୋଶଲ ସୁନ୍ଦରୀ କାଣା ଯେ ସମସ୍ତେ ଜାନବେ। ସମସ୍ତଙ୍କର ଭଲ ପାଇବା ଏନ୍ତା ଲାଗି ରହିଥାଉ, ସମସ୍ତେ ଆଶୀର୍ବାଦ ଦେଇଥାଉ। ଜୟ ମା ସମଲେଇ, ଜୟ କୋଶଲ। ଧନ୍ୟବାଦ। ବହୁତ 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 ବହୁତ। पापा कहाँ है? ଆଜିର ସଭାପତି, ଯେ ମାଟିର ଲାଗି, ମାର ଲାଗି ଲଢ଼େଇ କରିଛନ୍, ଜଣେ ସ୍ୱାଭିମାନ ନେତା, ତାଙ୍କୁ ଆମେ ମଞ୍ଚକେ ନିମନ୍ତ୍ରଣ କରୁଛୁ, ସେ ଆସିକରି ମଞ୍ଚାସୀନ ହେବେ। ଗୋଟେ ତାଲି ଦେଇକରି ସ୍ୱାଗତ କର। ଏବେ 2022ର ଯିଏକି କୋଶଲ ସୁନ୍ଦରୀ, ସମାଜସେବୀ, କେଆର୍ଏମ୍‌ର ସମ୍ପାଦିକା, ତାଙ୍କୁ ଅନୁରୋଧ କରୁଛୁ, ସେ ତାଙ୍କର ମନ୍ତବ୍ୟ ରଖିବେ। ଜୁହାର। ଜୟ ମା ସମଲେଇ। ଜୟ କୋଶଲ। ବାଃ, ମୋର୍ ଶେର୍ନି ମାନେ ଆଜି କାଣା ପୁରା ଚୁପ୍ ପଡ଼ିକି ଅଛନ୍? ଶେର୍ନି ମାନଙ୍କର ଆବାଜେ ଗର୍ଜି ଯିବାର କଥା ଟାଉନ ହଲ୍। ଜୟ କୋଶଲ। ଜୟ କୋଶଲ। ୟେସ୍, ଆଉ ଥରେ କହମା। ଜୟ କୋଶଲ। ବାସ୍। ଚୁପ୍ ପଡ଼ି ରହିଲେ ହେବା କାଁ? ମୁଇଁ ଭାବୁଥିଲି ମୋର୍ ସେଲ୍ଜି ମାନେ ପୁରା ବହୁତ ଦମଦାର ଆଏ, ଟିକେ ସାଇଲେଣ୍ଟ ହେଇଯାଉଛନ୍। କିଛି କଥା ନାଇଁ, ଜଗାବାର ଅଛେ, ତେଜାବାର ଅଛେ। ଇନେ ବସିଥିବା ସବୁ ମାନିକା କୁନୁଆ ମାନଙ୍କୁ ମୋର୍ ଭାବପୂର୍ଣ୍ଣ ଜୁହାର। ତଳେ ବସିଥିବା ମୋର୍ ବଡ଼ ବଡ଼କା ମାନଙ୍କୁ ଗୁଟେ ଉଲବି, ଆଉ ମୋର୍ ସାନ ସୁଖା ମାନଙ୍କୁ ସମକୁ ଢେର ସାରା ଭଲ ପାଇବା। ମତେ ଜାଣିଛ? ଜାଣିଥିବେ। ଗଲା ବର୍ଷ କୋଶଲ ସୁନ୍ଦରୀ ପ୍ରୋଗ୍ରାମରେ ଆପଣଙ୍କର ଏଇ ଚୁମକି ମିଶ୍ର ୱିନ୍ କରିଥିଲା। ଏଇ ବର୍ଷ ଆଉ ଜଣେ କରିବେ, ଆଗକେ ଆଉ କିଏ କିଏ ବାହାରିବେ। କୋଶଲ ସୁନ୍ଦରୀର ପ୍ରୟାସ ଏଥିର୍ଲାଗି କରାଯାଇଥିଲା, ଯେନ୍ଟା ଅକ୍ଷୟ କୁମାର ଦାଦା ହେଲେ କହିକିରି ଗଲେ କି ଘରେ ଘରେ ପହଞ୍ଚାବା ଯୋଜନା ଥିଲା ତାଙ୍କର। ଆମର୍ କୋଶଳାଞ୍ଚଳର ଭାଇ ଦାଦା ମାନେ ବହୁତ ଦିନୁ ଲଢ଼େଇ କରୁଛନ୍, ହେଲେ ଆମର୍ ଝି ବହେନ ମାନେ, ମା ମାଉସୀ ମାନେ ଇ କଥାଟାକେ ସହ୍ ନାଇଁ ପାରୁଥିଲେ। ଯେମିତି କି ଦାଦା କହିଲେ, ଘରର ମେରୁଦଣ୍ଡ ଯଦି ଗୁଟେ ପୁରୁଷ ହଉଛେ, ତ ଗୁଟେ ମହିଳା ତାର ଜେର୍ ପତର ସବୁ କିଛି ସେ ସମ୍ଭାଳି ନେସି ଘରଟା। ଯଦି ଗୁଟେ ମହିଳା ଚାହିଁବା, ତ ସେ ସବୁ କିଛି ସମ୍ଭବ ହେଇପାରବା। ଯେନ୍ଥିର୍ଲାଗି ଏଠି ବି ପ୍ରୟାସ କରାଯାଇଥିଲା, ଆଉ ଯେନ୍ଟା ଧୀରେ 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 ସେ ପ୍ରୟାସଟା ସଫଳତା ଶୀର୍ଷକେ ପହଞ୍ଚିବାକେ ଯାଉଛି। ମୁଇଁ ଚାହୁଁଛେ, ଆଜି ଯେମିତି ଦାଦା କହିଲେ 10,000ଟା ହେଇଥିଲେ, 10,000ରୁ କାଲକେ 10 ଲାଖ ହେବେ, 10 ଲାଖରୁ 10 କରୋଡ଼ ହେବେ, ତାପରେ ହୁଏତ ଆମର ଏଇଟା ଯେନ୍ ଆମର ଅଞ୍ଚଳ ରାଜ୍ୟରୁ ରାଜ୍ୟ ବାହାରକେ ଗଲାନ, ତାରପରେ ହୁଏତ ବିଶ୍ୱସ୍ତରୀୟ ବି ହେଲା। ନାଇଁ ହୁଏ ବୋଲି କିଏ ଜାଣିଛେ? ଖାଲି ମହିଳା ଆମର ଭିତରେ ଗୁଟେ କାଣା ଥିବାର କଥା ଯେ ଆମେ କରିପାରମା, ଆମର ଦ୍ୱାରା ହେଇପାରବା। କିଏ କହୁଛେ ନାଇଁ ହେଇପାରେ ବୋଲି? ମଣିଷ ଭିତରେ ସବୁବେଳେ ଯଦି କରବାର୍ ଲାଗି ଗୁଟେ ଜୋଶ ଅଛେ, ତ ସେଟା ସବୁ ସମ୍ଭବ ହେଇପାରସି। ମୁଇଁ ଦେଖିଛେଁ ଯେ ଆମର ଆଡ଼େ ମହିଳାମାନଙ୍କ ଭିତରେ କେତେ ପଟେନସିଆଲ, କେତେ ମାତ୍ରାରେ ସେମାନଙ୍କର ଭିତରେ ପ୍ରତିଭା ଅଛି, ସେ ପ୍ରତିଭାକେ ସେମାନେ ସାମ୍ନା ନିଜର ପରମ୍ପରାକେ କେବେ ବୁଡ଼େଇ ନାଇଁ ରଖବେ। ଖାଲି ପ୍ରୋଗ୍ରାମରେ ହଉଛେ ବୋଲି ଆମେ ଆମର ଭାଷାକେ ସମ୍ମାନ ଦେମା ନୁହେଁ ସେ। ଆମେ ଯେନ୍ ନିକେ ଯିମା, ଆମର ଭାଷାରେ କଥା ହେମା। ଆମେ ଯେନ୍ ନିକେ ଯିମା, ଆମର ପିଢ଼ି ପିଢ଼ିକେ ଯିମା। ଆମେ ଯେନ୍ ନିକେ ଯିମା, ଆମର ସଂସ୍କୃତିର ପରମ୍ପରା ବିଷୟରେ କହିକିନା ଆଏମା। ଜଣେ ନୁହେଁ, ଦୁଇ ଜଣ ନୁହେଁ, ଚାରି ଜଣ ନୁହେଁ, 10 ଜଣ ନୁହେଁ, ହଜାର ହଜାର ଲୋକକୁ ଆମେ ଜଣେଇଦେମା ଆମେ କାଣା। ଯେନ୍ତା ଆମର ଦାଦା ଭାଇ ମାନେ ସେ, ଆମେ ତାଙ୍କର ସେନି। ମୋର୍ ଭାଷାରେ କହ ଟିକେ, କଥା ଲାଗ କି ଇଆଡ଼େ ଶୁନ। ପ୍ରକୃତରେ ଭାଷାଟା କାଣା ଏ? ଆମର ଭିତରେ ଖାଲି କଥାବାର୍ତ୍ତା ହେବାର ଆଦାନ ପ୍ରଦାନ, କଥାବାର୍ତ୍ତା ଆଦାନ ପ୍ରଦାନ ହେବାର ଲାଗି ଜିନିଷଟେ ହେ କି ଇତାର ସାଙ୍ଗେ ଆଉ କିଛି ଅଧିକା ଜିନିଷଟେ ଏଇ ଭାଷାଟା? ଇ ଭାଷା ଲାଗି ଏତେ ଜୋର ଆମେ ଭାବୁକ କାଏଁ ଯେ ଭାଷାଟା ପ୍ରକୃତରେ କାଣା ଏ? ଆମର ଖାନା ପିନା, ପିନ୍ଧନ ଉଢ଼ନ, ଭାଷା, ଇ ସବୁ ଯେ ଆମର ଯେନ୍ ସଂସ୍କୃତି, ଯାହା ବି କହୁନ୍ ପଶ୍ଚିମ ଓଡ଼ିଶା, ଚାହେ କୋଶଲି ସଂସ୍କୃତି। हाँ, देख ले, मेरे को मना कर दिया। ଯେନ୍ ବି ସଂସ୍କୃତି ହେ, ପଶ୍ଚିମ ଓଡ଼ିଶା। मैं भी देखूंगी। ଗୁଟେ ବଡ଼ ଭାଇ ଅଙ୍ଗ ହେ। ଗୁଟେ ଭାଷା ହଉଛେ ଗୁଟେ ସଂସ୍କୃତିର ପରିବାହକ। ପରିବାହକ ବୋଇଲେ କାଣା? ଆମର ଯେନ୍ ସଂସ୍କୃତି ଅଛେ, ପିନ୍ଧନ ଉଢ଼ନ, ଖାନା ପିନା, ଇ ଜିନିଷକେ ଆଗକେ ନେବାର ଲାଗି ଆମର ଯେନ୍ ନାଚ ଗୀତ ଯାହା ବି କରୁଛୁ ଆମେ, ଯାହା ବି, ଇ ସବୁ ଜିନିଷ ଆମର ସଂସ୍କୃତି ଭିତରେ ଆସି। ତ ସାଙ୍ଗମାନେ, ଆଶା କରୁଛେଁ ଆଜିର ଆମର୍ କୋଶଲ ସୁନ୍ଦରୀ ସମ୍ମାନିତ ଉତ୍ସବର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା କହିକିରି। ତ ଏଇଟା ପହେଲା ଭାଗ ଯେନ୍ଟା ଆସ୍ଲା, ତ ଆଉ ଦୁଇ ତିନିଟା ଭିଡ଼ିଓ ଆହୁରି ହେବା, ଆଉ ସବୁ ବ୍ଲଗର୍ ମାନେ ବି ଏନ୍ତା ତିନିଟା ଚାରିଟା ଭିଡ଼ିଓ ଲେଖା ଛାଡୁଛନ୍। ତ ଆଶା ଆଉ ବିଶ୍ୱାସ ଯେ ଆପଣମାନେ ଦେଖିବେ ଆଉ ଆପଣମାନଙ୍କର ପ୍ୟାର ଆଉ ଆଶୀର୍ବାଦ ଏମିତି ବନେଇ ରଖିଥିବେ। ମୂଳନୁ ଶେଷ ତକ୍ ଭିଡ଼ିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ରଖୁଛେଁ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।